ହଁ ଦାଦା, କହ, ଆର୍ କେନ୍ତା ଅଛୁ? ନାଇଁ, ନାଇଁ ଦାଦା, ଇହାଦେ ନୂଆଖାଇ ତିହାର୍ ଚାଲିଛେ ବୋ, କାମ୍ ଛାଡ଼ିକରି ଅଲଗା ଦିନେ କର୍ମା ନ ବୋ। ହଁ, ହଁ, ପଛେ କଥା ହେମା। କେନ୍ତା ଅଛୁ? ଭଲ୍ ଅଛେଁ କା ଭାଇ। ହଁ। ବଏଲେ ମୁଇଁ ଏନ୍ତା କାମରେ ଏକା ଆଇଥିନି। ଘୁଡ଼କା ବଜାସି ବୋଲି ଯେତେବେଲେ ଜାନ୍ନି, ଘୁଡ଼କା ଟିକେ ବଜେଇ ଜାନ୍ସି ବୋଲି ବି ଯାଏସି ତାହାକେ ଭେଟ୍ମି, ତାର୍ ନ ବଡ଼୍ କାମଟେ ଅଛେ ବୋଲିକିରି ଆଇନି। ମୁଇଁ ବି ତ ଟିକେ ଟିକେ ଶିଖୁଥିନି କା, ତୁଇ ଆଏଲା ବେଲକେ ତ ମୁଇଁ ତ ବଜଉଛେଁ କା। ଇଟା ତ ତୋର୍ ଜୀବନ୍, ତୁଇ ଛାଡ଼ି ପାରବୁ କେଁ? ତିହାର୍ ବାର୍କେ ତ। କାଁ କରବୁ, ଜାନିଛେଁ ଆରୁ ଶିଖିଛେଁ ବୋଲି ବଜେଇ ଦେଉଥିନି। ହଁ, ହଁ। ଗୀତଟେ ଆମେ ଲେଖିଛୁଁ। ସେଟା ଶୁଭାକର ପ୍ରଧାନ ଆଜ୍ଞା ବେନ୍ଦେରର ଲେଖିଛନ୍ ନୂଆଖାଇ ଉପରେ। ଇ ନୂଆଖାଇ ଗାଁ ଗହଲି ଥି ଖାଲି ଛୁଆ ପୁତା ଆର୍ ଇ ବୁଢ଼ା ବୁଢ଼ୀ ଜାନଲେ ହେବା କେଁ? ଦେଶ୍ ବିଦେଶେ ବି ତ ଜାନବାର୍ କଥା। ଏ ଆମର୍ ନୂଆଖାଇ ରେ, ଏ ତିହାର୍ ଭିତରେ ସତେ ଇଟା ରଯାଏ ରେ, ଏ ଆମର୍ ନୂଆଖାଇ ରେ। ଏ ଚାଷୀ ସୁଖ୍ ବାସି ପର ଜାଗ କି କେତେ ରେ, ଏ ଆମର୍ ନୂଆଖାଇ ରେ, ଏ ଆମର୍ ନୂଆଖାଇ ରେ। ବୁଧ ମାସର ଉଜଲ ପକ୍ଷେ ପଞ୍ଚମୀ ଲଗନେ ସତେ ନୂଆଖାଇ ମନାଏସି, ହାୟ ସତେ ନୂଆଖାଇ ମନାଏସି। ଇଷ୍ଟ ଦେବୀକେ ନୂଆ ଚରା ପହେଲା କରି ହେସି ଚଢ଼ା, ଉସତାନ ଲାଗୁଥିସି, ହାୟ ସତେ ଉସତାନ ଲାଗୁଥିସି। କୁରେ ମହୁଲ ଖଲି ଦନା କରି ଯାଏ ରେ, ଏ ଆମର୍ ନୂଆଖାଇ ରେ। ଚାଷୀ ସୁଖ୍ ବାସି ପର ଜାଗ କି କେତେ ରେ, ଏ ଆମର୍ ନୂଆଖାଇ ରେ। ପାଟନା ରାଏଜେ ଇଟା ଜନମ୍ ଆମର୍ ସତେ ବଡ଼େ କରମ୍, ଚାଲ ଜୁହାର ଭେଟ୍ ହେମା, ହୋଏ ହୋ ସାଙ୍ଗ ଚାଲ ଜୁହାର ଭେଟ୍ ହେମା। କୁକୁରା ମେଲଛା ଭେଜି କରି ଗହ ଗହ କିନ୍ଦ୍ରି କିନ୍ଦ୍ରି ବାସିତି ଆସି ମନାମା, ହୋଏ ହୋ ସାଙ୍ଗ ବାସିତି ଆସି ମନାମା। ବିଦେଶେ ନୂଆଖାଇର୍ ମାନ ବଢ଼ି ଗଲା ରେ, ଏ ଆମର୍ ନୂଆଖାଇ ରେ। ଏ ଚାଷୀ ସୁଖ୍ ବାସି ପର ଜାଗ କି କେତେ ରେ, ଏ ଆମର୍ ନୂଆଖାଇ ରେ, ଏ ଆମର୍ ନୂଆଖାଇ ରେ। ଫେର୍ ଥରେ ହୁରୁଦ୍ ଭିତରୁ ସବକେ ଜୁହାର। ଆପଣମାନଙ୍କର ଆଶୀର୍ବାଦ ଥିଲା ବୋଲି ଆଜି ଆମର୍ ନୂଆଖାଇର୍ କଥାନି ରୁରାଲ ଇଣ୍ଡିଆ ଫିଲ୍ମ ଫେଷ୍ଟିଭାଲକେ ନମିନେଟ୍ ହେଇଛେ। ଆଉ ଯାଉଛେ ଗୁଟେ ବଢ଼େ ମାନେ ଇତିହାସ ରଚବାର୍ ଲାଗି। କେଁ ହେଲା ଯେ ସେ ଆପଣମାନଙ୍କର ପ୍ୟାର୍ ଥିଲା ବୋଲି। ତ ହେନ୍ତା ଯେନ୍ତା ପ୍ୟାର୍ ଥିଲା ଏଜ୍ ବି ରହୁ। ଆଉ ନୂଆଖାଇର୍ କଥାନିକେ ଦୁନିଆ ଜାନୁ, ଛୁଆ ପୁତାନୁ ଜାନୁ, ଆର୍ ଦେଶ୍ ଦୁନିଆ ଜାନୁ, ଆର୍ ଇ କଥାନି ଏନ୍ତା ସିଘା ତିହାର୍ ଯେନ୍ କଥାଟା ନି ଅଛେ, ଇ ସିଘା ତିହାର୍ ସବୁବେଲେ ବଞ୍ଚି ରହିଥାଉ। ଧନ୍ୟବାଦ ଆଜ୍ଞା। ଦୁନିଆ ଜାନବା ନୂଆଖାଇ କଥାନି। ଦୁନିଆ ଜାନବା ନୂଆଖାଇ କଥା। ଦୁନିଆ ଜାନବା ନୂଆଖାଇ କଥାନି। ଦୁନିଆ ଜାନବା ନୂଆଖାଇ କଥାନି।